ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ଫେର୍ ଥରେ ସ୍ୱାଗତ ଆମର ନ୍ୟୁ ବ୍ଲଗ୍‌କେ। ଆପଣମାନଙ୍କୁ ତ ସବୁବେଲେ ଅପଡେଟ୍ ଦିଆଯାଉଛି। ଆଜିର ବ୍ଲଗ୍‌ରେ ହଉଛେ ଛତ୍ ଢଲେଇ କରାଯାଉଛି ଆଜି। ପ୍ରଧାନମନ୍ତ୍ରୀ ଆବାସ ଯୋଜନା 1,30,000ରେ ଯେନ୍ ଘରଟା ଦେଇଛେ ଆମର୍ ସବୁ ଗରିବ ଶ୍ରେଣୀର ଲୋକମାନକେ। ତ ଆପଣମାନଙ୍କୁ ଢଲେଇ କରବା ପୂର୍ବରୁ କାଣା କରାଯାଇଛେ ଆପଣମାନଙ୍କୁ ଦେଖା ହଉଛେ ଯେ ଗୋଟେ କ୍ୱାର୍ଟରକେ ପ୍ରବେଶ କରିକିରି ଦେଖା ହଉଛେ ଯେ ସେଣ୍ଟରିଂ ପିଟା ହେଇଛେ ପଟାରେ। ଆପଣମାନେ ଦେଖିପାରୁଥିବେ ଉପରକେ, ଉପରେ ସେ ପଟା ଅଛେ, ସେଣ୍ଟରିଂ ଆଉ ପ୍ଲାଇଉଡ୍ ଦିଆ ହେଇଛେ, ଉପର ଛତ୍ ଢଲେଇ ହେବା ବୋଲିକିରି। ତ କେତେଟା ସେଣ୍ଟରିଂ ଲାଗିଛେ ଦେଖୁନ୍, ଚ୍ୟାନେଲ୍ ମାନ ଲାଗିଛେ, ବହୁତ ଗୁଡ଼େ ଚ୍ୟାନେଲ୍ ଲାଗିଛେ। ମାନେ ଏଟା 10 ବାଇ 12ର କ୍ୱାର୍ଟର ଏ। ତ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ କେତେ ଦୂର କାର୍ଯ୍ୟକଳାପ ଗଲା। ତ ପଛେ ହେଲା କି ନାଇଁ ହେଲା ବୋଲିକିରି ନାଇଁ କହେବାର୍ କଥା। ତ ଇନୁ ବାହାରି କରି ଏଛେନକା ନେକ୍ସଟ ଆଉ ଗୁଟେ ଇଟା ଆପଣମାନେ ଦେଖିପାରୁଥିବେ, ଛଡ଼ର ରଖା ହେଇଛେ, ଯେନ୍ଟାକି ଉପରେ ଛତ୍ ଉପରେ ଦିଆହେବା। ତ ଇଟାକେ କାଟି କରି ନାପି କରି ରେଡି କରାହେବା, ଯେନ୍ଟାକି କାଟବାର୍ ଲାଗି ମଟିଆ ଆଇଛେ, ଆଉ ସେ ଏଛେନକା ମେସିନ୍ ଥି ରେକାବା। ତ ଆପଣମାନଙ୍କୁ ସବୁବେଲେ ଭିଡ଼ିଓ ମାଧ୍ୟମରେ ମୁଇଁ ନିଜର ଲାଇଫଷ୍ଟାଇଲର ଭିଡ଼ିଓ ଦେଖଉଛେଁ। ତ ସୋ ପ୍ଲିଜ୍ ଆପଣମାନଙ୍କୁ କେନ୍ତା ଲାଗୁଛେ କମେଣ୍ଟ କରୁନ୍, ଲାଇକ୍ ସବସ୍କ୍ରାଇବ୍ କରୁନ୍। ପ୍ରଧାନମନ୍ତ୍ରୀ ଆବାସ ଯୋଜନାରେ ଭାବୁଥିବେ ଏଇଟା 1,30,000 ଘର୍ ହେଇଯିବା ବୋଲିକରି, ଇମ୍ପସିବଲ୍, କେବେ ବି ନାଇଁ ହୋଇପାରେ। ନିଜର ହାତୁ ବି ମାନେ 50% ଲଗାବାର୍‌କେ ପଡ଼୍ସି। 50 କାଣା ଜହ 70, 80, 90%, 100% ଲଗାବାର୍‌କେ ପଡୁଛେ। ତ ଇଟା ପ୍ରଧାନମନ୍ତ୍ରୀ ଆବାସ ଯୋଜନାର ଢଲେଇ ପଡ଼ବା ଯେ ଆପଣମାନଙ୍କୁ ଛଡ଼ କାଟିକରି ଇଟା କେନ୍ତା କରି ପକା ହେବା, ସେଟା ଆପଣମାନଙ୍କୁ ଦେଖା ହଉଛେ। ଗୁଟେ ଦିନରେ ଇଟା ସବୁ ସେଣ୍ଟରିଂ ବାନ୍ଧିକରି, ଛଡ଼ ବାନ୍ଧିକରି, କାଗଜ କରିକରି ନେକ୍ସଟ ଆର ଦିନେ ଢଲେଇ କରାହେବା ଯେ ଆପଣମାନଙ୍କୁ ଇଟା ସେଣ୍ଟରିଂ ଦିନଟା ଦେଖା ହଉଛେ। 8 mm ଆଉ 10 mm ଛଡ଼ ନେଇକରି କରାହଉଛେ। ତ ଯେତ୍‌କି ନାପବାର୍ କଥା ନାପି ନୁପା କରି ଇଟା ଛତ୍‌କେ ଉପରକେ ନେଇକରି ସେ ହେଟା ଦେଖୁନ୍, ଘରଟା ଏଡ଼ିଟ୍ ଅଛେ। ତ ଇଥିରେ 1,30,000 ନୁ ଅଧିକ ପଇସା ଲାଗିଛେ। ମାନେ ଆପଣମାନଙ୍କୁ ପହଲାରୁ କହିଥିଲି, ଏ ଦେଖୁନ୍ ମିସ୍ତ୍ରୀଟା ଛଡ଼ମାନ ଯେନ୍ କଟା ହେଲା କି ନାଇଁ ସେନକା, ହେଟା ଘିଚିକରି ନେଇକରି ଉପରେ ଡସଉଛେ, ସେଟା ଗଲେ ଛଡ଼ ବନମା। ଆପଣମାନଙ୍କୁ କହିଥିଲି ନା, ମାନେ ପ୍ରଧାନମନ୍ତ୍ରୀ ଆବାସ ଯୋଜନା ଘର ବନାବାର୍‌କେ ହେଲେ ଇଟା ସେ ବାଇଣ୍ଡିଂ ତାର ହେ, ଯେନ୍ ବାଇଣ୍ଡିଂ ତାରକେ କାଟିକରି ସେ ଯେନ୍ ଛଡ଼କେ ଦିଆହେଲା, ସେ ଛଡ଼କେ ବାନ୍ଧମା। ତ ସମସ୍ତେ ଲେବର ମାନଙ୍କର ସାଙ୍ଗେ ମିଶିକରି ବାନ୍ଧମା। ଆପଣମାନକେ ଆଗନୁ ବି ମୁଇଁ କହିଛେଁ ଯେ ପ୍ରଧାନମନ୍ତ୍ରୀ ଆବାସ ଯୋଜନା ଘର ଆଇଛେ, ହେଲେ କାଁ କରବ? ଗ୍ରୁପ୍ ପଇସା ଉଠାବାର୍‌କେ ପଡ଼ିଛେ। ଗ୍ରୁପ୍ ପଇସା କେତେ, 50,000 କି 60,000 ଉଠା ହେଇଛେ, ତ ଆଉ ଘର୍ ଥି ଲଗା ହେଇଛେ। ତ ଆପଣମାନେ ଦେଖିପାରୁଥିବେ। ତ ଇଟା ସରକାର ଯଦି ଦଉଛେ ଘର୍ ବେଲେ କିନି ପୁରା କମ୍ପ୍ଲିଟ୍ କରିକିରି ଦେବାର୍ କଥା। ଆଉ କାଁ କରି ଗୁଟେ ଗରିବ୍ ଦୁଖୀ ଲୋକଟେ ଗ୍ରୁପ୍ ପଇସା ଉଠଉଥିବା, ନା ଇ ମିସ୍ତ୍ରୀ ଚାର୍ଜ ଦେବା, ନା ଲେବର ପେମେଣ୍ଟ ଦେବା, ନା ଇଟା ସିମେଣ୍ଟ ବାଲୁ ଯେତ୍‌କି ଘିନୁଛେ ସେଥିର୍ ପେମେଣ୍ଟ ଦେବା। ତ ସେଥିର୍ ଲାଗି ଟିକେ ପ୍ରୋବ୍ଲେମ୍ ହେସି। 1,30,000 ଘର୍ ଇମ୍ପସିବଲ୍ ଏ। ଆପଣମାନେ ହିସାବ କରି ଦେଖିବେ, ମିସ୍ତ୍ରୀ ଚାର୍ଜ କେତେ ହଉଛେ। ଗୁଟେ ଘରଟା ହେଲେ ଅତି କମ୍‌ଟା ହେଲେ କମ୍ ସେ କମ୍ ତ କଣ୍ଟିନ୍ୟୁ ଗଲେ 27 ଦିନ, 28 ଦିନ ଭିତରେ ଲାଗିଯିବା। ତ କାହାର ବନେ ଦିନ ଆଦମୀ ବି ଲାଗ୍ସି, କାହାର ପଇସା ମାନ ତ ନାଇଁ ଥାଏ ନା, ସେମାନଙ୍କୁ ତ ପେମେଣ୍ଟ ଦେବାର୍‌କେ ପଡ଼୍ସି। ତ ଆଶା କରୁଛେ ଆପଣମାନଙ୍କୁ ଆମର ବ୍ଲଗ୍ ଭିଡ଼ିଓଟା ସଫା ଲାଗିଥିବା, କ୍ଲିୟର ଲାଗିଥିବା। ତ ଆମେ ଆପଣଙ୍କୁ ଦେଖେଇ ଦଉଛୁଁ ଯେ ଆମର୍ କାର୍ଯ୍ୟ କାଣା ଢଲେଇ ପଡ଼ବା ଯେ କାଣା କାଣା କରୁଛୁଁ, କେତେ ଛଡ଼ ମାନ ସବୁ କାଟିକରି ଗୁଟେ ଥରେ ଇଟା ଏଛେନକା 10 ଏକ୍ସଟ୍ରା ଟିକେ କର୍ମି ବୋଇଲେ ବି ସେଟା ହେଇ ନାଇଁ ପାରବା। ଇଟା ଛତ୍ ଉପରେ ଦେଖୁନ୍, ସେ ଯେନ୍ ସବୁ ଛଡ଼ ମାନକେ ଡସେଇ ଅଛି, କ୍ରେକ୍ ବନା ହେଇଛେ, ଯେନ୍ଟା କି ଢଲେଇଟା ଚପକି କରି ରହେବା ତାର୍ ଉପରେ, ଛଡ଼ ଉପରେ। ତାର୍ ତଲେ କାଣା ଦିଆ ହେଇଛେ ଦେଖୁନ୍, ତାର୍ ତଲେ ଦିଆ ହେଇଛେ ଗୁଟେ ଜରି ବସ୍ତାଟେ, ଜରି, ହେ ଜରିକେ ଦିଆ ହେଇଛେ। ଇଟା ଛଡ଼ ମାନକେ କେନ୍ତା ବନ୍ଧା ହେଇଛେ ଦେଖୁନ୍, ସମସ୍ତେ ବନ୍ଧା ହଉଛେ। ଏଟା ଟାଇଟ୍ କରି କରି ସେ ଯେନ୍ ବାଇଣ୍ଡିଂ ତାର୍ କଟା ହେଲା, ସେ ବାଇଣ୍ଡିଂ ତାର୍‌ରେ ବାନ୍ଧୁଛୁ। ଇଟା ସେ ଜରି, ତାର୍ ରେଟ୍ ହଉଛେ କିଲୋ 100 ଟଙ୍କା। 100 ଟଙ୍କା ଦିଆ ହେଇଛେ। 350 ସ୍କୋୟାର ଫୁଟ୍‌ରେ 3.5 କେଜି ଲାଗ୍‌ବା ବୋଲିକରି କହେଲେ ଆନ୍‌ଲୁ। ଆଉ ହେନୁ ଦିଆହେଇଛେ। ତ ସୋ ଫ୍ରେଣ୍ଡସ୍, ଆପଣମାନେ କେନ୍ତା ଲାଗଲା ଆମର ବ୍ଲଗ୍ ଭିଡ଼ିଓ? ଆଜି ମୋର୍ ମାନେ କେନ୍ତା କାମ କରାହଉଛେ, ସେ ଜିନିଷ୍କେ ଆପଣମାନଙ୍କୁ ଦେଖାବାର୍କେ ଚେଷ୍ଟା କରିଛେଁ ଭିଡ଼ିଓ ମାଧ୍ୟମରେ। କେତେ ଦୂର ତକ୍ କାମ କରାହଉଛେ, କାଣା କରାହଉଛେ, କେନ୍ତା ବନ୍ଧା ହଉଛେ, ସେଥିରେ ଦେଖୁନ୍। ତ ସବୁଟା ପଇସା ହେ, ଜରି ଟିକେ ଲଗାବ ବୋଲେ ବି ପଇସା ହେ। ଆର୍ ଜରି କାଁ ହେନ ଖାଲି ଡସାଲୁ ଆଉ ହେଟା ଢଲେଇ ପଡ଼ଲେ ସେ ପଟା ପଛାଡ଼ର ସେଣ୍ଟ୍ରିଂ କଲେ ପଡ଼ବା ସେଟା। ତ ଏତ୍କି କମ୍ ଥିରେ ସରକାର ଯେନ୍ ଘର୍ ଦଉଛେ, ନାଇଁ ହେସି, ହାତୁ ଲାଗବାର୍କେ ପଡ଼୍ସି, ପଇସା ନାଇଁ ପୁରି ପାରେ। ଆଉ ଇଟା ହଉଛେ ଛତ୍ ଉପର୍ 350 ସ୍କୋୟାର ଫୁଟ୍। ଏମାନେ ଦୁହି ଲୋକ ବାନ୍ଧୁଛନ୍, ମଟିଆ ବାନ୍ଧୁଛେ, ତାର୍ ଉପରେ ହେଟା ମିସ୍ତ୍ରୀ ଅଛେ। ସବୁ ମିସ୍ତ୍ରୀ ଦେଖ କେନ୍ତା ଦିଶୁଛେ ଯେ, କମେଣ୍ଟ କର, ମିସ୍ତ୍ରୀ କେନ୍ତା ଅଛେ ଯେ, ଷ୍ଟ୍ରଙ୍ଗ ଅଛେ କି ଦୁର୍ବଳିଆ ଅଛେ ଯେ, କମେଣ୍ଟ କରି ବତାବ ଆଜ୍ଞା ମାନେ। ଇଟା ଘରର ନଜାରା ଏ। ମୁଇଁ ଚାରି ଆଡୁ କିନ୍ଦ୍ରେ କିନ୍ଦ୍ରେ କରି ଭିଡ଼ିଓ ମାଧ୍ୟମରେ ଦେଖେଇଥିଲି। ଇଟା ଏଛେନ୍ ଦେଖୁନ୍ ଆଜ୍ଞା, ଆର ଦିନ ହେଇଗଲା। ଆର ଦିନ ହେଇଗଲା ଉତ୍ତାରୁ ଇଟା ଢଲେଇ କାର୍ଯ୍ୟ ଚାଲୁ ହେବା। ତ ଆପଣମାନେ ଦେଖୁନ୍, ଇଟା ଏଥିରେ ଡ୍ରମ୍ ଅଛେ, ଇଟା ଢଲେଇର ଏଛେନ୍ ମିସିଂ ଷ୍ଟାର୍ଟ ହେବା। ଇଟା ଆରମ୍ଭ କରାହେଲା। 1, 2, 3, 4, 5, ଷ୍ଟାର୍ଟ। ଦେଖୁନ୍, ମେସିନ୍ କେନ୍ତା ଷ୍ଟାର୍ଟ ହେଲା। ଇଟା ଯେନ୍ତା କି ଇତାର ରେଟ୍ ବି ବୁଝଲେ କି ନି, ଇତାର ରେଟ୍ ଇଟାକେ ଦେଇଛେ ପର୍ ଡେ 2000 ଟଙ୍କା। ଦିନେ 350 ସ୍କୋୟାର ଫୁଟ୍ ଅଛି ଯେ 2000 ଟଙ୍କା, ତାର୍ ପରେ ତେଲ୍ 2 ଲିଟର କି 3 ଲିଟର ଖାଇଛି, ସେଟା ଦିଆ ହେଇଛେ। ବୋଇଲେ ଏଥିରେ କେନ ପଇସା ହେବା? ନାଇଁ ହେବା, ହାତ ଲଗାବାର୍କେ ପଡୁଛେ କି ନି? ବାଧ୍ୟ ହେଇକି ତୁମେ ଆନବ। ତାପରେ ଇନକୁ ଉପର ଛାତ ଉପରକେ ପଲେଇ ଆସିଛୁ। ଆଉ ଇନ କାଣା ଅଛି, ଏଟାକେ ପୂଜା କରାଅଛେ, ମିସ୍ତ୍ରୀ ପୂଜା କରୁଛେ, ଯେନ୍ଟାକି ଆଜି ଢଲେଇ ପଡ଼ବା। ନଡ଼ିଆ ଦିଆ ହଉଛେ ପ୍ରଭୁକେ, କର୍ଣ୍ଣିକେ, ଯେନ୍ ଯେନ୍ ସାମାନ ଅଛେ, ଲୁହ ସାମାନ, କର୍ଣ୍ଣି ହେଲା, ଡାଇ ହେଲା, ତାର୍ ନପା ଜୁକା ଯେନ୍ ଯେନ୍ ଅଛେ, ସେଟାକୁ ଦିଆ ଅଛେ। ଆଉ ପୂଜା କରୁଛନ୍, କାଣା ଭଗବାନକେ କାଣା କହୁଛନ୍ ଯେ କି ଜାନେ, ସେଟା ଆପଣମାନେ ଶୁଣାଇ। ତ ଦେଖୁନ୍, ଏଛେନ୍ ପୂଜା ହେଲା, ତାର୍ ପରେ ଆମର୍ ନଡ଼ିଆ ଫୁଟାବେ, ଯେନ୍ଟାକି କାମଟା ଭଲସେ ହେବା ବୋଲିକରି, ହଁ, ଭଲସେ ଯେନ୍ତା ହେବା ବୋଲିକରି ନଡ଼ିଆ ଫୁଟା ହେବା। ଏ ମା ସମଲେଶ୍ୱରୀ, ଆଉ ସବୁ ମା ପଶ୍ଚିମ ଓଡ଼ିଶାର ମା ସମଲେଶ୍ୱରୀ, ଜୟ ଜଗନ୍ନାଥ, ଜୟ ଶ୍ରୀକୃଷ୍ଣ। ତାପରେ ଲେବର ମାନଙ୍କର ଷ୍ଟାଇଲ୍ ଦେଖ, କାଏଁ କାମ କରମୁ। ଇଟା ସେ ଛତ ଉପରେ, ମୁଇଁ ଛତ ଉପରୁ ଜଗିକରି ଭିଡ଼ିଓରେ ଆପଣମାନଙ୍କୁ କ୍ଲିପ୍ ଦେଖଉଛେଁ। ଇଟା ଢଲେଇ ମାନ ପଡୁଛେ, ପହଲା ସାଇଡ୍ ସାଇଡ୍ରେ ତାର୍ ମାନେ ଦାବି ଦିଆ ହଉଛେ ଯେ କେନ କେତେ ଇଞ୍ଚି କରାହେବା। ସେ ଉପର ଆଡ଼େ 4 ଇଞ୍ଚି ରଖା ହେଇଛେ, ଉପରୁ 4 ଇଞ୍ଚି ରଖା ହେଇଛେ। ଆଉ ହେନୁ କରି କରି ତଲକେ ଦେଖୁନ୍, ତଲେ କେତେଟା ଲେବର ଲାଗିଛନ୍, ଆପଣମାନେ ଗନୁନ୍, କମେଣ୍ଟ କରୁନ୍। ବେଲ୍ରେ ଅଛନ୍, ବେଲ୍ରେ ବି ଅଛନ୍। ଇଟା ଦେଖୁନ୍, ଦୁଇ ଜଣ ନେଇକିରି ଯାଉଛନ୍ ବସ୍ତାରେ। କାଁ କରବେ? ଢଲେଇକେ ଢାଲବେ। ଆଉ ଇଟା ମଝାକେ ଯେନ୍ତା ଫିନିସିଂ କରାହଉଛେ, ଇଟା ଢାଲତଲ୍ ଢାଲତଲ୍ ଯାଇକରି ଏଟା ଆପଣଙ୍କୁ ଭିଡ଼ିଓ ମାଧ୍ୟମରେ ଦେଖଉଛେ କେନ୍ତେ କାମ କରୁଛନ୍ ସେଇଟା। ତ ଦର୍ଶକ ବନ୍ଧୁ, ଇଟା ହଉଛେ ଢଲେଇ କାମର କାର୍ଯ୍ୟ, କେତେ ପରିଶ୍ରମ, କେତେ ମେହନତ ଲାଗୁଛେ ସେମାନଙ୍କର କାମ। ଆଜି ଦିନେ ଢଲେଇ ଦିନ ତାକର ପେମେଣ୍ଟଟା ଗୁଟେ ଲେବର ଯେନ୍ 300 ଟଙ୍କା ଲେବର କାମ କରୁଥିବା ତ 500 ଟଙ୍କା ହେସି। ମିସ୍ତ୍ରୀର ଯଦି 500 ଥିବା ବେଲେ 1000 ହେବା, 700 ଥିବା ବେଲେ 1400 ଟଙ୍କା ହେସି। ଇନ ଡବଲ ପେମେଣ୍ଟ ନେବାର୍କେ ପଡ଼୍ସି। ଆଉ ଇମାନଙ୍କୁ ଯେତ୍କି ଲୋକ୍ ବି କାମ କରୁଛନ୍, ହେଇ ଦିନ ସନ୍ଧ୍ୟାରେ ସାଙ୍ଗେ ସାଙ୍ଗେ ଏମାନଙ୍କୁ ଭୁଜି ଦିଆହେବା। ତ ଦେଖୁନ୍, କେନ୍ତା ରଫାରେ ବି ରଫା ରଫି ହେଇକରି କେନ୍ତା ଫିନିସିଂ କରାହଉଛି ଧୀରେ ଧୀରେ କରି। ଇଟା ଲାଷ୍ଟ ସମୟ ତକ୍ ପଲେଇ ଆସିଲୁନ। ତ ଆପଣମାନଙ୍କୁ ସବୁ ଭିଡ଼ିଓରେ କେନ୍ତା କାମ କରାହଉଛି, କାଣା ଯେ କାଟି କାଟି କରି ଦେଖା ହଉଛେ। ତ ଆଜ୍ଞା ମାନେ, ଆମର୍ ବ୍ଲଗ୍ ଭିଡ଼ିଓକେ ଲାଗିକରି ଥାଉନ୍, ସେଥିଲାଗି ବହୁତ ବହୁତ ଧନ୍ୟବାଦ। ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରୁନ୍। ଫାଲତୁ ଭିଡ଼ିଓ ମାନେ ଆପଣମାନଙ୍କୁ ଦେଖାବାର୍କେ ଆମେ ଚେଷ୍ଟା ନାଇଁ କରବା, ସବୁବେଲେ ଭଲ୍ ଭିଡ଼ିଓ ଦେଖାବାର୍କେ ଚେଷ୍ଟା କରସୁଁ, ଆଉ ରିଅଲ୍ ଭିଡ଼ିଓ ଏ। ଇଟା ଫିନିସିଂ ହେଇଗଲା, ତ ଆପଣମାନେ ଦେଖୁନ୍, ପୁରା ସରିଯାଇଛେ। କେନ୍ତା ଲାଗ୍ବା କମେଣ୍ଟ ବକ୍ସରେ କମେଣ୍ଟ କରବେ। ବେଶୀ ନାଇନ, ଆଉ ଟିକେ ବାକିର ଅଛେ ତ ସରିଯିବା। ତ କମେଣ୍ଟ ଟିକେ କରୁନ୍ କେନ୍ତା ଲାଗଲା ଯେ ଆଉ କହେବେ। ଏଣ୍ଡିଂ ସମୟ ସରିଗଲା ଢଲେଇ, ଇଟା ଲାଷ୍ଟ ପଏଣ୍ଟ ଅଛେ, ମାତ୍ର ତିନ୍ ଗମଲା କି ଚାର୍ ଗମଲା ଲାଗ୍ବା। ତ ସୋ ପ୍ଲିଜ୍ ଆପଣମାନେ ଦେଖଲେ ଲାଷ୍ଟ ତକ୍ ଭିଡ଼ିଓ। ଆମର୍ ଢଲେଇର କାମ ସରିଯାଇଛେ, 350 ସ୍କୋୟାର ଫୁଟ ଥିଲା, ତ ଆମେ ଫିନିଶ୍ କରିଦେଲୁ। ସେହାଦେ ମେସିନ୍ ଚଲୁଛେ, ଏଣ୍ଡିଂ ଏ ସରିଗଲା। ତ ସୋ ପ୍ଲିଜ୍ ଲାଇକ୍ ସବସ୍କ୍ରାଇବ୍ କରବା। ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ ନେକ୍ସଟ ବ୍ଲଗ୍ରେ ଦେଖାମି, ଅଲଗା ଅଲଗା ବ୍ଲଗ୍ରେ ଯେନ୍ କାମ କରମୁ ସେଟା ଆପଣମାନଙ୍କୁ ଦେଖାମି। ତ ରହିଲି, ଜୁହାର, ଜୟ ମା ସମଲେଇ, ନେକ୍ସଟ ଭିଡ଼ିଓରେ ଦେଖାବା।